ମାମୁଁ ଗୋ, ତମେ କେନ୍ତା ନା ପଚାର ନା କହିଦେଲୁ। ହେଲେ ଅନ୍ଧାର ରାତି ଯିବ ପିଲା, ଆମକୁ ଟିକେ ନେଇ ଛାଡ଼, ଯିମୁ ନ। ନାଇଁ ଯାଇପାରେ ଆଜି। କାଣା ଯେ ନାଇଁ ବୋଲୁଛ? ନାଇଁ ହୁଏ। ମାମୁଁ ଗୋ, ହଁ। ତମେ ଯଦି ନାଇଁ ବୋଲୁଛ ବୋଲେ ଗୋ ପିଲା, ହେ ଆମର ନିନି ରୋଜା ଯେ ନାଇଁ ଅଛେ କାଁ ପିଲା ଗୋ, ହେ ପିଙ୍କ କଲର ସାର୍ଟ ବାଲା, ହେ ତାକୁ ଘା କହନା ଯେ ହେଲେ ଘା ଯିବେ। ହେମାନଙ୍କର ଗାଡ଼ି ମତେ ଭଲ୍ ଲାଗ୍ସି, ପୁସବ୍ୟାକ୍ ଅଛେ। ହଏ, ଗଦି ପଡଲା ଲେଖେନ୍ ଲାଗ୍ବା। ହେ ମାମୁଁ ଗୋ, ନେଇ ଜାନ, ଅନ୍ଧାର ରାତି ହେଇଛେ, ଡର ଲାଗୁଛେ। ଅନ୍ଧାର ରାତିରେ ଡରୁଛୁ? ଆଗୋ ତିନି ଯୁଗଟା କେନ ଅଛେ, ଚାରଟା ଯୁଗ। ମାମୁଁ ଗୋ, ଗୁଟେ କଥା ଗୋ ପିଲା, କାଣା ଜାନିଛ? ସତେ ନା ନେଇ ଛାଡ଼। ହେଲେ ସେଇ ଆଜ୍ଞା ଆସିକରି ପଚରେଇଛନ୍, ଗୋଟିଏ ପ୍ରଶ୍ନ କରିଛନ୍। ହେଲେ କାଁ କର୍ମା ଗୋ ପିଲା, ପ୍ରଶ୍ନ ବି କରି ନାଇଁ ଜାନବାର୍। ସେ ଆଜ୍ଞା ଆସିକରି ତମର ତିନି ଯୁଗ ଅଛେ ବୋଲଛନ୍। ତିନି ଯୁଗ ନାଇଁ ଗୋ ପିଲା, ଚାରଟା ଯୁଗ ଅଛେ। ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି, ଚାରଟା ଯୁଗ ଇଟା କହେସନ୍। କେନ୍ ଯୁଗରେ କେନ୍ ଅବତାର ବୋଲିକରି ପଚରେଇଛନ୍ ଯେ ଇଟା ମୁଇଁ ପଛେ ବୁଝେଇଦେମି। ହେଲେ ମାମୁଁ ଗୋ, ଆମକୁ ଖାନ୍ ନେଇ ଛାଡ଼ ଗୋ ପିଲା। ତିନିଟା ଅକ୍ଷର, ତିନିଟା ଯୁଗର କଥା କହ। ତିନିଟା ଅବତାର ନେଇଥିଲ କି ନି? ନାଇଁ, ନାଇଁ ହୋ ଆଜ୍ଞା, ଚାରଟା ଅବତାର ନିଆ ହେଇଥିଲା। ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି। ପ୍ରଶ୍ନ ଭୁଲ ପଚରଉଛ ଆଜ୍ଞା। ସତ୍ୟ, ତ୍ରେତୟା, ଦ୍ୱାପର କହିଲେ। ହେ, କଲି ଯୁଗକେ ଛାଡ଼ିଦେମି ତ, ଆର୍ ତିନିଟା କହେମି ତ। ଠିକ୍ ଅଛେ, ସତ୍ୟ, ତ୍ରେତୟା ଆର୍ ଦ୍ୱାପର ଯୁଗ କହିଦଉଛେ ଖାଲି। ତିନିଟା ବୋଇଲେ ବୋଲେ କଲି ଯୁଗକେ ଛାଡ଼ି ଦଉଛେ। ଯେନ୍ତା ଦେବତାକେ ହେନ୍ତା ପୂଜାରୀ, ଆର୍ କାଁ କରବ? ନାଇଁ କାଁ? ମାମୁଁ ଗୋ, ହେଲେ ଗୁଟେ କଥା, ନେଇ ଛାଡ଼ନ ଗୋ ପିଲା। କାଁ କଲା ଯେ? ସତେ କାଁ? ଆରେ ଘେଇତେ ଅନ୍ଧାର ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେ ପାଉଛୁର। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକଲା ଯିମୁ, ଏ ମୋର୍ ମାମୁଁ ଗୋ। ଆର୍ ନେଇ ଛାଡ଼ ଗୋ ଖଣେ ଦୂର। ଲକ୍ଷେ ଜୁହାର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ମାମୁଁ ଗୋ, ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। କି ଗାଁ ପିଲେ ମା ବଡ଼େ ଉତ୍ପତିଆ ଉଠେଇ ନେବେ ଗଇନୁ। ଉଠେଇ ନେବେ ଗୋ ଇନୁ। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲୋକେ ଜୁହାର। କେନ୍ତା କରି ଆମେ ଏକେଲା ଯିମୁ ରେ, ଛାଡ଼ ଗୋ କୋଡ଼େ ଦୂର। କେନ୍ତା କରି ଆମେ ଏକେଲା ଯିମୁ ରେ, ଛାଡ଼ ଗୋ କୋଡ଼େ ଦୂର। ମୋର ମାମୁଁ ଗୋ, କେନ୍ତା କରି ଆମେ ଏକେଲା ଯିମୁ ରେ, ଛାଡ଼ ଗୋ କୋଡ଼େ ଦୂର। ଆର୍ ଗୁଟେ କଥା ଗୋ ମାମୁଁ, ଆର୍ ଫୁଲ୍ ଫୁଟିଥିଲେ ଭମର ମାନେ ଗୁତିସନ ଚାମ୍ପୁକା। ସକାଲ ପାଖୁନ୍ ପାଖୁ ଚୁମି ନେବେ ମହୁକେ କିନା କିଆ ବର୍ଷା। ଫୁଲ୍ ଫୁଟିଥିଲେ ଭମର ମାନେ ଗୁତିସନ ଚାମ୍ପୁକା। ସକାଲ ପାଖୁନ୍ ପାଖୁ ଚୁମି ନେବେ ମହୁକେ କିନା କିଆ ବର୍ଷା। ଅନ୍ଧାର ରାତି ଦୁରୁକେ ମୋର୍ ଛାତି, ଅନ୍ଧାର ରାତି ଦୁରୁକେ ମୋର୍ ଛାତି, ଏ ମତେ ଲାଗୁଛେ ଗୋ ଡର ଡର। ଆର୍ କେନ୍ତା କରି ଆମେ ଏକେଲା ଯିମୁ ନେ, ଛାଡ଼ ଗୋ କୋଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ ନେ, ଛାଡ଼ ଗୋ କୋଡ଼େ ଦୂର। ମୋର୍ ପିଲା ଗୋ, କେନ୍ତା କରି ଆମେ ଏକେଲା ଯିମୁ ନେ, ଛାଡ଼ ଗୋ କୋଡ଼େ ଦୂର। ମାମୁଁ ଗୋ, ଆର୍ କାଣା କହେମି ଗୋ ପିଲା ତମକୁ? ଗୁଟେ କଥା କାଣା ଜାନିଛ? ଗୁଟେ ଆଜ୍ଞା ଆସିଥିଲେ। ତମର ତିନି ଯୁଗର ନାଁ କହ ବୋଲିଥିଲି। ତିନି ଯୁଗରେ କେନ୍ ଅବତାର ହେଇଥିଲେ ବୋଲିଥିଲି। ହେଲେ ତିନି ଯୁଗଟା କାଣା, ଚାରି ଯୁଗଟା କହି ଦଉଛେ ମୁଇଁ, ଶୁନ, ମନ ଧ୍ୟାନ ଦେଇ କରି ଶୁନ। ସତ୍ୟ, ତ୍ରେତୟା, ଦ୍ୱାପର, କଲି ଯୁଗ ଛାଡ଼ି ଦେମି ବୋଇଲେ କହ କି କଲି ଯୁଗଟା ବି କହେମି? କହେମି ତ କି ଛାଡ଼ି ଦେମି? କହେମା। ଚାରି ଯୁଗର ନାଁ କହେମି। କେନ୍ ଯୁଗରେ ମୋର କେନ୍ ଅବତାର, କାହାର ଗର୍ଭରୁ ମୁଇଁ ଜନ୍ମ, କେନ୍ ଜାଗାରେ ରହିଥିଲି, ଆର୍ କେନ୍ ଯୁଗରେ ମୁଇଁ କେନ୍ ନାଁ ପାଇଥିଲି, କହି ଦଉଛେ, ମନ ଧ୍ୟାନ ଦେଇ କରି ଶୁନ। ଆର୍ ଯୁଗେ ଯୁଗେ ଜନ୍ମ ଗଲି। ଚାଲ ଲୋ ମୋର ଗେହ୍ଲେ ବନି। ଚାଲ ମୋର ଗେହ୍ଲେ ବହୁ। ଚାଲ, ଚାଲ। ଚାଲ, ଚାଲ। ଡିଷ୍ଟର୍ବ କରସୁ। ମତେ ଗଲା ଗଲା ବୋଲେ ଡିଷ୍ଟର୍ବ ନାଇଁ କଲେ ନାଇଁ ଭଲ ଲାଗେ। ହେ, ଯେ କାଁ ବୋଲୁଥିଲେ, କଣ ଆମେ ଯିମୁନ? ତମେ କାହେଁ ଆଇଥିଲ ଆର୍ କାହେଁ ଯାଉଛ? ଆମେ ମନ୍ଦିର କେ ଆସିଥିଲୁ ଗୋ ପିଲା। ସେ ଶିଶୁର ମଙ୍ଗଳ କାମନା କରବାର ଲାଗି ଇ ଗାଁର ଦେବାଦେବୀଙ୍କୁ ଆମେ ପୂଜା କରି ଆସିଥିଲୁ। ପୂଜା କରି ଆଇଥିଲ? ଶୁନିଥିଲ? ହଏ ଗୋ ମାମୁଁ। ଯେ ଶୁନଲେ ଭାଇ? ନାଇଁ ଶୁନଲେ ଗୋ ପିଲା, ହେଥିର୍ ଲାଗି ଆମର ମନକୁ ପାଇଲା ନାଇଁ ଯେ ପଳଉଥିଲୁ ଗୋ। ଆହା, ଯିବାଟା ଯିବ। ହଏ। ତମର ବହୁ ଘରକେ ଟିକେ କହିଦେବ ଯ। ନା ଗୋ, ମୋର ବହୁ ନେ ତମର କାଁ କଥାବାର୍ତ୍ତା ଅଛେ? ଆମର କାମ ଧାମ। ମୁଇଁ ଘରର ମାଲିକେନ୍ ଆଏ। ହଏ, ମୁଇଁ ଆମର ଘରର ମାଲିକେନ୍ ଆଏ। ଏ, ମାଲିକେନ୍ ଯେ କାଁ କରସ? ମୁଇଁ ଖର୍ସି ଜଗଡ଼ା ପକାସି, ହଁ। ଲାଟ୍ରିନ୍ ବାଥରୁମ୍ ସଫା କରସି, ଖୁରି ଗିନା ମାଜସି, ଘର ଝୁଟାସି, ହଁ, ଆମର ଲୁଗା ପଟା ଆଇରନ୍ କରସି। ବାह, ତମେ ହେନ୍ତାଟା ମାଲିକେନ୍? ହଁ, ଆର୍ କେନ୍ ସେ ମାଲିକେନ୍? ଭଗବାନ। ମୁଖ୍ୟ କାମ ମାନେ ମୁଇଁ କରସି ଗୋ ପିଲା। ମୋଟା ଘା ଦିନରେ ଚଲୋ ନି ଯେ। ତୋତେ ରାଗ ନାଇଁ ରହିଖିଆ। ଓଏ। ମତେ ମାଲିକ ଉପରେ ନାଇଁ ବୋଲ, ନା ଗୋ। ମୋର୍ ଦାଦା ଯେନ୍ ଦିନ ଗଙ୍ଗଷ୍ଟରେ। କାଣା ଗୋ? ଏ ବହୁ। ହାଇଲୋ, ମନେ ପରମା ଘରର କାମ ନାଇଁ ନ। କାଁଟେ କାମ ଅଛେ ଲୋ ବନି? ମନେ ପରମା ଘରର କେତେ କଥାବାର୍ତ୍ତା ଅଛେ ଲୋ ମୋର୍ ସୁନା। ମାନେ ମାନକୁ ମାଜୁ, ମୋର ହଗରି ମୁନା। ମା ଗୋ, ମନେ ପିଲାଙ୍କର କାଁ କାମ ଅଛେ ବୋଲୁଛେ? ଜଲଦି ଜଲଦି କହସି ନେ ବୋଲ। ଯେ କାଁ କାମ ଅଛେ ଗୋ ମାମୁଁ? ଯେ ଯିବାଟା ଯିବ। ଯେ ତମର ନାଁ ଗାଁ ଟିକେ କହାର ଯିବ ବୋଲଛେ। ଆମ ନାଁ ଗାଁ ଜାନଲେ କାଁ କରବ? ତମର କିଏ ଯେ କହ ତ? ଏ ବା, ସେଇଟା ପୁଝାରୀ ଅଛେ ଇନ। ପୁଝାରୀ ଅଛ? ହଁ, ହଁ। ପୁଝାରୀ ଅଛ ଯେ କାଁ କରସ? ହଁ, କାଁ କରସ ବା? ହଲା ହଲି। କାଣା? ଘଟି। ହେତି ଲାଗି ତୁଇ ହଲେ ହଲେ ଶୁଖି ଗଲୁ ନ ରହିଖିଆ। ହଲା ହେଲେ କେତେ ବେଲେ ଆର୍ ଖାଏମି? ହଏ, ତ କହେସି ମନ୍ଦିର କେ ନାଇଁ ଯିବୁ, ଆର୍ ଡେଲି ଉପାସ ନାଇଁ କରବୁ, ଆର୍ ଘଣ୍ଟି ନାଇଁ ହଲାବୁ ବୋଲେ ମାନସୁ, ହେତି ଲାଗି ଡେଲି ଜପ କରି କରି, ଜପ କରି କରି ଶୁଖି ଗଲା ନ ରହିଖିଆ। ଏ ବହୁ। ହଁ। ଏ ମନ୍ଦିରର ପୂଜାରୀ ଅଛନ୍ ପରେ, ସେ ଘଣ୍ଟି ହଲାଉନ। ତମର ନାଁ ମୋର ନାଁ କରେ ବେଲେ କ୍ଷୀର ପାନ୍ ଢାଲବେ ବେଲେ ତମକୁ ଗଲା ଛୁଆ ପିଲା ହେବାର, ମତେ ବି ହେବା। ତତେ ତ ଇଆଡ଼କେ ଛୁଆ ହେବା। ତତେ ଲାଜ ନା ରହିଖିଆ, ଆମେ ଶାଦି କରି ନବା। ନନୀ ଲୋ, ହଁ। ତାହେଲେ ମା ଶୁନବେ ତ? ହଏ ଲୋ, ଫିକି। ସତେ ମା ଶୁନବେ? ନା କହିଦେଲେ। ଫକ୍ ଫିକି ହେବେ, ହଏ। ହେଉଛ କାତର ଗୋ, ହେଉଛ କାତର। ଆରେ କହୁନ କହୁନ କାଁ ଯେ ତୁମେ ହେ ସଙ୍ଗର ବର ଗୋ, ହେ ସଙ୍ଗର ବର। ବାହୁ, ଏ ବାହୁ। ଦେଖୁଛ କେନ୍ତା ହଉଛେ ରହିଖିଆ ଯେ, କାଲି ମନେ ନ ଗୁନ୍ଦରେଇ ହଉଛେ ଆଜି କାଲି। ତାହେଲେ ନା କହିଦେମା। ଆରେ ନା କହ, ନା କହ ବୋଲି ହେଉଛ କାତର ଗୋ, ହେଉଛ କାତର। ଆରେ କହୁନ କହୁନ କାଁ ଯେ ମତେ ସଙ୍ଗର ବର ଗୋ, ସଙ୍ଗର ବର। ଆରେ ନା କହ, ନା କହ ବୋଲି ହେଉଛ କାତର। ଆର୍ କହୁନ କହୁନ କାଁ ଯେ ତୁମେ ସଙ୍ଗର ବର ଗୋ। ଆର୍ ବୁଲି ଆଏ ବଗ ମାମୁଁ ଗାଁ କବି ଯା ମୋର ଘର। ଏ ଖୁଡ଼ି କଗି ଯାଉଛେ ଗୋ ମୋର ନାଁ ଯଶୋବନ୍ତ କୁମ୍ଭାର। ସତେ କାଁ? ଯେ ମାମୁଁ ଗୋ, ଗୁଟେ କଥା କାଣା ଜାଣିଛ? ହେ ମୋର ପିତା ନାମ ଚନ୍ଦ୍ରଶେଖର, ମନେ ରଖ ମୋର ଫୋନ ନମ୍ବର। ଆର୍ 7327996680। ଏ ବା, କାଣା ଗୋ ସେଟା? କାଣା ସେଟା? କାଣା ଧରୁଛ? ଆମର ଫୋନ ନମ୍ବର କହେଲୁ ହେଟା। ଏ ବା, ତମେ ଫୋନ ବି ଧରୁଛ? ଏ ବାବା, ଆମେ ଫୋନ ଧରସୁଁ। ଏ କାଏ ଫୋନ? ମାମୁଁ ଗୋ, ମୁଇଁ ଝିଅ ଫୋନ ଧରସି। ଝିଅ ଫୋନ ଧରୁଛୁ? ହଏ। ମୁଇଁ ବି ଏବେ ପୁଅ ଫୋନ ଧରିଲୁ। ଇ, ପୁଅ ଫୋନ ମାନେ କେନ ଥିସି କାଁ? ଫୋନେ କରିଦେ, ମୁଁ ଆଜି ଆସିଲି। କେନ୍ତା ସେ ଝିଅ ଫୋନ ବୋଲଛେ? ଝିଅ ଫୋନ ବୋଇଲେ କାଁ? ଜିଓ ଫୋନ ବୋଇଲି। ସେ ଏବେ ଯେ ନୂଆ ଲଞ୍ଚ କରିଛେ। ନୂଆ ଲଞ୍ଚ ପରା ଖୋଲିଛେ। ହଏ, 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 ମାମୁଁ, ସେ ଆଜି ମାସ ମା। କାଣା, କାଣା? ଲଞ୍ଚ କରି ବୋଲେ ନୂଆ। ଲଞ୍ଚ ଖୁଲିଛେ ନାଇଁ, ସେ ନୂଆ ଲଞ୍ଚ କରିଛେ, ମାନେ ନୂଆ ବାହାରିଛେ ସେ ମୋବାଇଲ ଗୋ ମାମୁ। କାଁ ମୋବାଇଲ ଯେ ହେଟା? ପଚର ଆମ ନନୀକେ, କାଁ ଫୋନ ଯେ ପଚର। Android set. କାଁ ବୋଲୁ? Android set. ଏ, ମୋର୍ ଟୁନ୍ ଟିକେ ନାଇଁ ଭାଙ୍ଗା ହେନ୍ତାଟା। ହଁ, ଆଣ୍ଡ୍ରଏଡ। ଆଣ୍ଡ୍ରଏଡ। ହଁ, ଆଣ୍ଡ୍ରଏଡ। ହଁ, ହଁ, ହଁ। ସତେ ଗୋ ମାମୁ, ଏ ମୁଇଁ ରାଧା ଗୁରି ରସ ସାଗର, ରସ ପରି ଜଗତି ଗୀତା ମୋର। ଆଜି ଗାଁ ପିଲାମାନଙ୍କୁ ମା ଦେଖିଲା ଡର। ଯଦି ଗଲେ ବି ମତେ ରଖିଛ ନଜର, ଗୀତା କାଇଁ ପିଲା କରଚଲ ନ ବେପାର ମା। ଆର୍ ବୁଲିଆ ବଘ ମାମୁ ବାଙ୍କ ବି ଯା ମୋର ଘର। ଏ କୁରି କଙ୍ଗି ଦେଉଛେ ଗୋ ନା ଯଶବନ୍ତ କୁମ୍ଭାର। କେନ୍ତା ହେବା? ଇ ସୁଖା ଭଣ୍ଟାର ଖବଲେଇ ଯାଉଛ ନା, ହେଲେ ପାନି ପୁନା ଅଛେ ହେନେ? ତମରଟା ନାଇଁ କହନ। ଯେ ନନି, ମାମୁ ଘରକୁ ତ କହିଦେଲା, ଇନା ଆମର ହେଲା କିନି ଗୋ ପିଲା। ହେଲା ବୋଲଥ। ଇଟା ନାଇଁ ରେ ମା। କେନ୍ଟା? ଇନଟା। ଇନଟା। ଇନଟା କହଲା ଯାଇ କରି। ସତେ କାଏଁ? ତାହେଲେ କହି ଦଉଛେଁ, ତୁମର ମନ ଧ୍ୟାନ ଦେଇ କରି ଶୁନ ଗୋ ମାମୁ।